ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ବହୁତ ଭଲରେ ଥିବେ। ତ ଇ ଭିଡିଓଟା ଯେନ୍ ନି ଦେଇଛେଁ କେଁ, ଇଟା ହଉଛେ ନ୍ୟୁ ଇୟର୍ ଦିନର ଭିଡିଓ ଏ। ଆର୍ ଦେଖୁନ୍, ମୁଇଁ ଭିଡିଓ ଦେଇ ବି ନି ପାରୁଥେଁ, କାଁ କର୍ମା, ଏଡିଟ୍ କରି ନି ହଉଥେଁ ବେଲେ ହେଥିର୍ ଲାଗି ଏକା ରହିଯାଇଥିଲାନ। ଆଉ ଇଟା ତ ଥିଲୁ ଆମେ ବାଲେଶ୍ୱରରେ, ଆଉ ଆମେ ନିକେଁ ଇଟା ମନ୍ଦିର୍ ଯାଉଥିଲୁ। କେନ୍କେ ଗଲୁ କାଣା, କେନ୍ ମନ୍ଦିର୍ ଗଲୁ କାଣା ଯେ କିନି, ଆପଣମାନେ ଲାଷ୍ଟ ତକ୍ ପୁରା ଭିଡିଓରେ ଜୁଡ଼ି ହେଇଥନ୍, ଭଲ୍ ଲାଗ୍ବା। ନୂଆ ଅଛନ୍ ଯେନ୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଆମେ ବାହାରୁଥିଲୁ ମନ୍ଦିର୍ ଯିବାର୍ ଲାଗି, ବେଲେ କେତେବେଲେ ଆଡ଼େ ବାହାରୁଥିଲୁ ଗା? 12 ବଜେ ଆଡ଼େ। ବେଲେ ଖାଇ ପିଇ କରି ମନ୍ଦିର୍ରୁ, ଯେନ୍ ହେଲେ ମନ୍ଦିର୍ରେ ଖାଇଦେମା ବୋଲିକରି ଏକା, ସେ ଟାଇମ୍ରେ ହେନ୍ତା ଗଲୁ, ମନ୍ଦିର୍ ବି ଦର୍ଶନ କରିଦେମା ଆଉ ପ୍ରସାଦ ବି ଖାଇ ପିଇ କରି ଆଏମୁ ବୋଲି। ଦେଖିବେ ତ ନ୍ୟୁ ଇୟର୍ରେ ଏନ୍ତା ନି ଲାଗ୍ସି କେଁ? ବେଲେ ଆଜି ଯେନ୍ଟା କର୍ମି, ଫାର୍ଷ୍ଟ ଦିନେ, ବେଲେ ବର୍ଷ ସାରା ଇଟା ଏନ୍ତା ହିଁ ହେବା ବୋଲି ଲାଗ୍ସି। ତ ହେନ୍ତା ଏକା ପୂଜା ପାଠ ଟିକେ କରି କରି ଷ୍ଟାର୍ଟ କରବାର୍ କି ଇଟା ଲାଗ୍ସି ନ। ଆଉ ଏଟା ବାହାରି କରି ଆମେ ଫଟୋ ଫୁଟା ଟିକେ ହେଲୁଁ। ଆଉ ଇ ଜାଗାରେ ମୁଇଁ ଦିନ ବେଲିଆ ଟିକେ ଫଟୋ ହେଲେ କିନି ମତେ ବଢ଼ିଆ ଲାଗୁଥିଲା। ଇ ବାହାର୍ ଇ ଗାର୍ଡେନ୍ ବାଗିର୍ ଅଛେ କିନି ଇ ବାଲକୋନିରେ। ବେଲେ ଏଟା ଫଟୋ ଭିଡିଓ ଟିକେ ହେଲି। ଆଉ ଏଟା ବାହାରଲୁ ଆମେ ସିଧା ମନ୍ଦିର୍ ଯିବାର୍ ଲାଗି। ଏଟା ବାବୁ କାଁ କରୁଥିଲା ଏଇନା, ବେଲେ ଚାଲ୍ ବାହାରୁ ବୁଲୁଥିଲି। ଆମେ ଯାଉଛୁଁ ସେ ବାଏ। ଚଲ ବେଟା। ହଁ, ହଁ। ହଁ। ଆମେ ଯାଉଥିଲୁ ବାଲେଶ୍ୱରର ରାମେଶ୍ୱର ମନ୍ଦିର୍ ଯାଉଥିଲୁ। ସେନେ ନିକେଁ ପ୍ରସାଦ ଖାଇମୁ, ଆଉ ପ୍ରସାଦ ଖାଇକରି, ବାକି ମନ୍ଦିର୍ ବନ୍ଦ ଥିଲା, ଖାଲି ପ୍ରସାଦ ଖାଇଲୁ ସେନେ। ଆଉ ପ୍ରସାଦ ଖାଇକରି ଫେର୍ ଆମେ ଜଗନ୍ନାଥ ମନ୍ଦିର୍ ଗଲୁ, ଇମାମି ଜଗନ୍ନାଥ ମନ୍ଦିର୍। ଆଉ ଇଟା ଆମେ ଇଟା ଆସ୍ଲୁ ମନ୍ଦିର୍କେ, ଫାର୍ଷ୍ଟ ଆସ୍ଲୁ ରାମେଶ୍ୱର ମନ୍ଦିର୍କେ। ବାହାରୁ ଇଟା ଏନ୍ତା ସବୁ ଅଛି, ଆଉ ଭିତରେ ନିକେ ବହୁତ ପ୍ରସାଦ ଖାଉଥିଲେ। ତ ଏନେ ଟିକଟ୍ କରବାର୍ ଥିଲା, ତ ଆମେ ଟିକଟ୍ କରବ, ତାରପରେ ପ୍ରସାଦ ଏଇଟା ଆନବ। ତ ଆନିଥିଲୁ ଏଇଟା, ଏନେ ବସିକରି, ଏନେ ସମସ୍ତେ ବସିକରି ଖାଉଥିଲେ। ଆର୍ କେତେ ଦେଖୁନ୍, ହେଟା ଫୁଲକୋବି, କେତେ ପରିବା ସବୁ ବସ୍ତା ବସ୍ତା ପୁରା। ଇହାଦେ ବି ତାର୍ ମାନେ 2 ପାଖାପାଖି ହେନ୍ତା କେତେ ହେଇଥିଲା ନ ବୋଧେ, ମୋର୍ ତ ହେତେ ସୁର୍ ବି ନିନ। ହେଲେ ଇହାଦେ ବି ରନ୍ଧା ଚାଲିଥାଏ ଥାଏ, ଏତେ ଭିଡ଼ ଥାନ୍ ଯେ ସମସ୍ତେ ପୁରା ଖାଇ ଆସୁଥାନ୍। ଏନେ ଆମେ ପ୍ରସାଦ ପାଇଲୁ, ଆଉ ଟିକେ ବସ୍ଲୁ, ଏ ମନ୍ଦିର୍ ନେ ବି ଟିକେ ବସ୍ଲୁ। ବାବୁ ଏଟା ଖେଲୁଥିଲା, ସବୁଆଡ଼େ ଦୌଡ଼ୁଥାଏ। ଏଟା ଛୁଆମାନେ ବହୁତଟେ ଥିଲେ କିନି ଖେଲୁଥା, ବେଲେ ସେମାନଙ୍କର ସାଙ୍ଗେ ଦୌଡ଼ୁଥାଏ। ଆଉ ମନ୍ଦିର୍ ଆସ୍ଲେ ତ ତାହାକେ ଯିବାର୍କେ ଇଚ୍ଛା ନି ଲାଗେ, ଏନ୍ତା ଦୌଡ଼ିସି ଖେଲ୍ସି ଯେ। ବାବୁ। ହେଇଗଲା, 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 ହେଇଗଲା। ଏଇଟା ଆମେ ବାହାରି ଗଲୁ ଜଗନ୍ନାଥ ମନ୍ଦିର୍। ଆଉ ଏଇ ମନ୍ଦିର୍କେ ତ ଆଗରୁ ଥରେ ଯାଇଥିଲୁ, ବେଲେ ରାତିରେ ଯାଇଥିଲୁ, ମୁଇଁ ଭିଡିଓରେ ଦେଇଛେଁ ହେଟା, ଗଲା ଭିଡିଓରେ ଦେଇଥିଲି। ବାକି ରାତିରେ ବେଶୀ ଇଆଡ଼ୁ ସିଆଡ଼ୁ ମୁଇଁ ନି ଦେଖିଥିନ ଭିଡିଓ ନେ ହେଟା। ଆଉ ଆଜି ତ ଯେତେ ଭିଡ଼ ଥିଲେ ନି କହନ, ବାଟୁ ଦେଖିକରି ଆପଣମାନେ ଜାନୁଥିବେ ନୂଆ ବର୍ଷ ବୋଲି ନିକେଁ ବହୁତ ଭିଡ଼ ଥିଲେ। ସକାଲେ ତ ଆଉ ଭିଡ଼ ଥିଲେ, ଇହାଦେ ଦିପହର ଟାଇମ୍ ହେଇଥିଲା ବୋଲି ଟିକେ କମିଥିଲେ ନ ଏଇଟା। ଆଉ ବହୁତ ବଢ଼ିଆ ହେଇଛେ କିନି ମନ୍ଦିର୍, ବହୁତ ବଡ଼ ଅଛି ବି, ବହୁତ ଭଲ୍ ଲାଗ୍ସି ବି। ଏଇନା ଦର୍ଶନ ନିକେ ବହୁତ ବଢ଼ିଆ ଆସି ତିନି ମହାପ୍ରଭୁଙ୍କର, ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କର। ଆଉ ଏଇଟା ବୁଲି ବୁଲି ପୁରା ସବୁଆଡ଼ୁ ଆମେ ଦେଖୁଥିଲୁ। क्या खाता है? क्यों? फोटो वगैरह नहीं लेना है? ଦେଖୁନ୍ ମନ୍ଦିର୍ ଦେଖୁନ୍, ମୁଇଁ ଏଇଟା ତଲୁ କରିଦେଇଛେଁ, ତଲକେ ଆସ୍ଲି, ମନ୍ଦିର୍ ନୁ ତଲକେ ଆସ୍ଲି, ଆଉ ସାଇଡ଼୍ ରୁ ଭିଡିଓ କରିଦେଇଥିଲି, କେତେ ବଢ଼ିଆ ଲାଗୁଛି ଦେଖୁନ୍। ସାଇଡ଼୍ରେ ଏଇଟା ଲକ୍ଷ୍ମୀ ମାଙ୍କର ଏଇଟା ଥିଲା, ମନ୍ଦିର୍ ଥିଲା। ଆଜି କିନି ଏଇଟା ସୁନାର ବେଶ ହେଇଥିଲେ ମହାପ୍ରଭୁ, ସୁନାରେ ଏଇଟା ସବୁ କରାହେଇଥିଲା, ତ ଏଇଟା ଦେଖି ଆସିଥିଲୁ। ପକେଇ ଦେ, ପକେଇ ଦେ। ହଁ, ପକା। ତମେ ଯାଅ। ହଁ, ତମେ ଯାଅ, ଦୁଇ ଜଣ। ମନ୍ଦିର୍ନୁ ବାଟେ ଆସ୍ଲା ବେଲେ ନିକେ ବାବୁ ଛୁଆ ଗୁଟେ ଗୁଡ଼ି ଉଡ଼ଉଥିଲା ଦେଖିଦେଲା ବେଲେ ପତଙ୍ଗ ଉଡ଼ାମି, ପତଙ୍ଗ ଉଡ଼ାମି ବୋଲିକିନି ଗୁଟେ ଜିଦି ଧର୍ଲା। ତ ଇଟା ବାଟେ ଅଟକିଥିଲୁ, ତାର୍ ଲାଗି ଇଟା ଘିନ୍ଲୁ ଗୁଡ଼ି ଆଉ ଇଟା ସୂତା ସବୁ ଧରିଛେ, ଘରକେ ଗଲେ ଉଡ଼ାମି ବୋଲି। ତ ଇଟା ତାର୍ ଲାଗି ଧରିକରି ଆସ୍ଲୁ। ଆଉ ଇଟା ଥିଲା ନେକ୍ସଟ ଦିନ୍ର ଭିଡ଼ିଓ ତ ନି ଥାଇ, ହେଟା ତ 1 ତାରିଖ୍ର ମୁଇଁ ଦେଇଥିଲି, 2 ତାରିଖ୍ କିଛି ଭିଡ଼ିଓ ନି କରିନ। ଆଉ ଇଟା ସିଧା ମୁଇଁ 3 ତାରିଖ୍ ଭିଡ଼ିଓ କଲି। ଇଟା ଆମେ ସିଧା ବାହାରୁଥିଲୁ ଭୁବନେଶ୍ୱର ଯିବାର୍କେ। ଭୁବନେଶ୍ୱରରୁ ରାତି ବସ୍ରେ ଆସ୍ଲୁ ବଲାଙ୍ଗୀର, ବାହାରିଲୁ ରାତି। ତ ଇଟା ଆମର୍ ବୁଲାବୁଲି ଲାଷ୍ଟ ଥିଲା, ଛୁଟି ଆମର୍ ଖତମ୍। ସିଧା ଘରୁ ବାହାରି ଗଲୁ। ଆଉ ଏତେ ଦିନ୍ ରହିଲୁ ଯେ ନିକେ ଆସ୍ଲା ବେଲେ ଟିକେ ଅଲଗା ଲାଗୁଥାଏ, ରହିଗଲୁ ଏତେ ଦିନ୍। ଆଉ ଯେନେ ରହେବେ ଦେଖିବେ ତ ବେଶୀ ଦିନ୍ ଟିକେ ରହିଯିବେ ବେଲେ ଆସ୍ଲା ବେଲେ ଟିକେ ଖରାପ୍ ନି ଲାଗ୍ସି କେଁ, ଫେର୍ ଆସ୍ମି କି ନାଇଁ ଆସେ ଇ ଜାଗାକେ, ଏନ୍ତା ଲାଗୁଥିଲା। ଇଟା ଟାଇମ୍ ଯେ 12:30, 1 ପାଖାପାଖି ହେନ୍ତା ହେଇଥିଲାନ। ଆମେ ଇଟା ବାଟେ ଯେନ୍ ହେଲେ ଖାଇକରି ତାର୍ ମାନେ ସିଧା ଭୁବନେଶ୍ୱର ଯାଇଥିଲୁ। ଆଉ ଭୁବନେଶ୍ୱରରୁ ରାତି ଯେ ବସ୍ରେ ବଲାଙ୍ଗୀରକେ ଆସ୍ବାର୍କେ ବସ୍ଲୁ। ଇଟା ବାବୁ ଫେର୍ ବଏଲା, ମୁଇଁ ଖାଏମି ଅଙ୍ଗୁର ବଏଲା। ତ ତାର୍ ଲାଗି ଇଟା ଅଙ୍ଗୁର ଘିନ୍ଲୁ, ଆଉ ଇଟା ବୁରୁ ବି ବସିଥିଲେ ବାଟେ, ତ ଇଟା ବୁରୁ ବି ଘିନିଥିଲୁ। ଇଟା ବାଟେ ଅଟକିଲୁ ରେଷ୍ଟୁରାଣ୍ଟରେ ଖାଇବାର୍ ଲାଗି। ଆଉ ଇନେ ନିକେ ଟିକେ ବେଶୀ ଟାଇମ୍ ଲାଗିଗଲା। ଅର୍ଡ଼ର ଯେନ୍ ଦେଇଥିଲୁ, ଖାଲି ବସ୍ଲୁ ଆମେ କିନି 45 ମିନିଟ୍ ବସିଥିମୁ, ତାର୍ପରେ ଖାଇବାରଟା ଆସ୍ଲା। ବାକି ଖାଇବାରଟା ବହୁତ ଟେଷ୍ଟି ଥିଲା। ଅଟକିଥାଉଁ କେତେବେଲେ ଆସ୍ବା ବୋଲି। ଜାଗାଟା ଦେଖୁନ୍, ପୁରା ରୋଡ ସାଇଡ଼୍ରେ ଥିଲା, ବହୁତ ବଢ଼ିଆ ଥିଲା, ଭଲ୍ ଲାଗୁଥାଏ ପୁରା। ବାହାରେ ଆମେ ବସିଥିଲୁ, ଭିତରେ ବି ବସବାର ସୁବିଧା ଥିଲା, ବାକି ବାହାରେ ବସୁଁ ବୋଇଲୁ। ଆଉ ଏଇଟା ଫାର୍ଷ୍ଟ ଆମେ ମଗେଇଥିଲୁ ପାପଡ଼, ବେଶୀ ଆଡ଼ୁ ସିଆଡ଼ୁ କିଛି ନି ମଗେଇନୁ, ସଲାଡ଼ ଏଇଟା ମଗେଇଥିଲୁ। ଆଉ ଭାତ ନି ଖାଉନ ବୋଇଲୁ, ଆଉ ଆମେ ନାନ୍ ମଗେଇଥିଲୁ, ଆଉ ମସରୁମ୍ ମଗେଇଥିଲୁ ଏଇଟା। ଆଉ ଟେଷ୍ଟ ବାକି ବହୁତ ବଢ଼ିଆ ଥିଲା। ତ ଖାଇ ପିଇ କରି ଆମେ ଏଇଟା ବସିଥିଲୁ। ଦେଖୁନ୍, ଖଟ୍ ବି ଇଟା ପଡ଼ିଥିଲା, ଦଉଡ଼ି ଖଟ୍ ମାନେ। ରାତିରେ ଏନ୍କେ ଖାଇ ଆସିଲେ ନିକେ ନିଆଁ ତାପି କରି ବି ଖାଇ ପାରବେ। ଇ ମଝି ମଝିରେ ଏଇଟା କୁଣ୍ଡ ମାନେ ବନା ହେଇଥିଲା, ବେଲେ ସେନେ ନିଆଁ ଜାଲି କରି ଇଆଡ଼େ ଖଟ୍ରେ ବସିକରି ଖାଇବେ, କେତେ ବଢ଼ିଆ ଲାଗ୍ବା ନା। ସବୁ ସୁବିଧା ମାନେ ଏଇଟା କରାହେଇଛେ। ଏଇଥିର୍ ନା, ଇ ରେଷ୍ଟୁରାଣ୍ଟର ନା ରିନିସ୍ କିଚେନ୍ କି କାଣା ଗୁଟେ ଥିଲା, ରିନିସ୍ କିଚେନ୍ ବୋଧେ, ସୁର୍ ଆଉ ନି ପଡୁଥାଇନ। ତ ଆମେ ଖାଇ ପିଇ କରି ସିଧା ବାହାରି ଗଲୁ ଭୁବନେଶ୍ୱର ପୁରା, ଆର୍ ନି ଅଟକିନ କାହିଁ। ଗାଁକୁ ତ ପହଞ୍ଚିଲା ବେଲେ ରାତି ନିକେ ପୁରା 8, 8:30 ହେନ୍ତା ହେଇଯାଇଥିଲାନ। ସେନେ ଫିର୍ ଭୁବନେଶ୍ୱରରେ ଟିକେ ଫ୍ରେଶ୍ ଫୁର୍ସା ହେଇକରି ସିଧା ଫିର୍ ବସ୍ରେ ବସ୍ଲୁ। 9:30, 9:45 ଆଡ଼େ ବସ୍ ଥିଲା। ତ ଏଇଟା ପୁରା ନନଷ୍ଟପ୍ ଯାଉଥିଲୁ, ପୁରା ଗାଡ଼ିରେ ବସି ବସିକିନି ପୁରା 5-6 ଘଣ୍ଟା କାର୍ରେ ବସିଛୁ। ଆଉ ପୁରା ବୋର୍ ଲାଗି ଯାଇଥିଲାନ, ଟାୟାର୍ଡ଼ ବି ଲାଗି ଯାଇଥିଲାନ। ଦେଖୁନ୍, ଏଇଟା ସନ୍ଧ୍ୟା ଟାଇମ୍ ବି ହେଇ ଆସିଥିଲାନ। ବାବୁ ତ ପୁରା ବସି ବସି ତାହାକେ ବୋର୍ ଲାଗି ଯାଇଥିଲାନ, ମତେ ବି ପୁରା ବୋର୍ ଲାଗୁଥାଏ। ଆଜ୍ଞା ଯେ ଇଆଡ଼େ ମିଟିଂ, ତାଙ୍କର୍ ମିଟିଂ ମାନେ ଚାଲିଥାଏ ରେ କଥା ହଉଥାନ୍, ଆଉ ଆମେ ଦୁଇ ମା ପୁଅ ଯେ ଚୁପଚାପ୍ ବସିଥାଉଁ। କାଏଁ ହେଲେ କର୍ମୁ ଗାଡ଼ି ଭିତରେ, ଆଉ ଫୋନ୍ କେତେବେଲେ ହେଲେ ଦେଖିବି? ମତେ ତ ଫୋନ୍ ବେଶୀ ଦେଖିଲେ ବି ଭଲ୍ ନି ଲାଗେ। ଏ ଭିଡ଼ିଓ ଗୁଡ଼ା କରସିଁ ବୋଲି ଯାହା ଭିଡ଼ିଓ ଇଟା କରସିଁ। ତ ଏନ୍ତା ଏକା ପହଞ୍ଚୁନ୍ ପହଞ୍ଚୁନ୍ ଆମକୁ ସନ୍ଧ୍ୟା ହେଇଗଲା। ଆଉ ବାଟେ ଗଲା ବେଲେ ନିକେ କଟକ ଯେନ୍ ପାହାଳ ମିଠା ଯେନ୍ ନିକେ ସେନେ ଅଟକିଥିଲୁ, ଦେଖିବେ ପାହାଳ ରସଗୋଲା ଯେନ୍, ସେନେ ବି ଅଟକିଲୁ, ଖାଇଲୁ ଗୁଟେ ଗୁଟେ। ପୁରା ଗରମ ଗରମ ଇଟା ଥିସି କିନି, ପୁରା ତ କୁହୁଲା ବାହାରୁଥିସି। ତ ଗରମ ଗରମ ଖାଇବାର୍ ଲାଗି ବଢ଼ିଆ ଲାଗ୍ସି। ଏଇଟା ସନ୍ଧ୍ୟା ହେଇଗଲା ଯେନ୍ତା କିନି ବାଟେ ଚା ଟିକେ ପିମା ବୋଲି ପହେଲା ଅଟକିଲୁ। ଚା ଚୁଇ ଟିକେ ପିଲାକେ ଭଲ୍ ଲାଗଲା। ଆଉ ବାବୁ ଇଟା ତାର୍ ଲାଗି କାଣା କାଣା ପ୍ୟାକେଟ୍ ମାନେ ଇଟା ଧରିଥିଲା, ଚିପ୍ସ, କୁରକୁରି ମାନେ, ଆଉ ସେ ବିସ୍କିଟ୍ ଗୁଟେ ଗୁଟେ ଖାଇଲୁ। ଚା ଟିକେ ଟିକେ ପିଇକରି ଫେର୍ ବାହାରି ଗଲୁ ଆମେ। ଆଉ ବାବୁର୍ ଲାଗି ଇନେ ଭୁବନେଶ୍ୱରରେ ଫେର୍ ତାର୍ ଲାଗି କିନି ଆଜି ଟ୍ୟାବଲେଟ୍ଟେ ଘିନିଦେଲେ। ବଡ଼ଟେ ଫୋନ୍ ଘିନିଦେମି ବଇଲେ, ଆଉ ଟ୍ୟାବଲେଟ୍ଟେ ଘିନିଦେସି ବଇଲେ ଆଜ୍ଞା। ଏନ୍ତା ତ ଫୋନ୍ ଦେଖବାର୍କେ ବେଶୀ ଚାହେଁନି, ବେଶୀ ଭିଡ଼ିଓ ଗୁଡ଼ା ଇଆଡ଼ୁ ସିଆଡ଼ୁ ଦେଖେନି। କେତେବେଲେ କେନ୍ତା କିନି ବସାସି ମୁଇଁ ଟିକେ ଦେଖ୍ ବୋଲିକରି, ସେ ଗେମ୍ ଗୁମା ଟିକେ ଖେଲସି। ଗେମ୍ ବେଲେ ସେ କାର୍ଟୁନ୍ ଟାଇପ୍‌ର ଆଉ ଭିଡ଼ିଓ ଗୁଡ଼ା ଟିକେ ଦେଖବା। ସେ ସର୍ଟ ଭିଡ଼ିଓ ମାନେ ଦେଖସି ୟୁଟ୍ୟୁବରେ କେତେବେଲେ କେନ୍ତା। ତ ତାହାକେ ଏନ୍ତା ଟ୍ୟାବଲେଟ୍‌ଟେ ହେଲେ ଠିକ୍ ହେବା, ଖୁସ୍ ବି ହେବା ବଡ଼୍ ଫୋନ୍ ବୋଲି। ଆଉ ଇଟା ଆମେ ପହଞ୍ଚିଥିଲୁ ଗୁଟେ କେଁ ମନ୍ଦିର୍, ମୋର୍ ସୋର୍ ନି ହେବାର୍, କହି ନି ପାରବାର୍ ଟିକେ ମୁଇଁ। ଆଉ ସେନେ ତ ଦର୍ଶନ ନି କରିନ। ଆଉ ଇନେ ନିକେ କେଁ ମଣ୍ଡା କେଁ ପିଠା କାଣା ବେଲେ ଆଜ୍ଞା ଘିନ୍ମା ବେଲେ ଭଲ୍ ଲାଗ୍ସି ବେଲେ। ଆଉ ଗୁଟେ ଗୁଟେ ହେଟା ଘିନିଥିଲୁ। ଆଉ ଇଟା ଯେ ନିକେ ସେ ଯେନ୍ ଗୁଲଗୁଲା ଯେନ୍ ଗହମ ବରା ନି ବଲସନ୍ କେଁ, ହେନ୍ତାଟେ ଇଟା ମୁଇଁ ଘିନିଥିଲି। ଆଉ ଇନୁ ସିଧା ବାହାରି ଗଲୁ ଆମେ। ଆଉ କାହିଁ ନି ଅଟକିନ, କାଏଁ ହେଲେ କି ୟାଙ୍କୁ ଆଉ ଟାଇମ୍ ବି ଆଉ ଇଟା ନି ହଉଥାଇ ନ କିନି, ଲେଟ୍ ହେଇଯିବା ଫେର୍। ଭୁବନେଶ୍ୱରରେ ଟିକେ ଯେନ୍ତା ହେଲେ ବି ମୁହଁ କାନ୍ ଫ୍ରେଶ୍ ଫୁସା ଟିକେ ହେବାର୍ ଥିଲା। ବେଲୁ ବାହାରଲୁନ ଆରୁ ଟିକେ ମୁହାଁ ଧୁଇ ନି ହେଲେ ଫିର୍ ବସ୍‌ରେ ବସବାର୍ କେ ଫିର୍ ଭଲ୍ ନି ଲାଗେ, ହେଥିର୍ ଲାଗି କିନି ଜଲ୍ଦି ଜଲ୍ଦି ବି ଯାଉଥିଲୁ। ବାବୁର୍ ଲାଗି ଫିର୍ ଘିନବାର୍ ଥିଲା ଫୋନ୍। ଆଉ ଏଇଟା ଆମେ ପାହାଳ ରସଗୋଲା ଯେନ୍ ସେନେ ଅଟକିଲୁ। ଦେଖୁନ୍, ଆସିଗଲା। କେତେ ସାଇଡ୍ ସାଇଡ୍‌ରେ ବସିଥିସନ୍ ଦେଖୁନ୍, ପୁରା ଇ ମୁର୍ସୁ ସେ ମୁର୍ସା ପୁରା ଦୁଇ ସାଇଡ୍, ଇ ସାଇଡ୍ ଏଇଟା ଆଉ ଗୁଟେ ସାଇଡ୍ ବି। ଆଉ ମିଠା ଦେଖୁନ୍, ପୁରା କୁହୁଲା ବାହାରି ଯାଉଛି, ଗରମ ଗରମ ପୁରା ଛେନା ପୋଡ଼ିଟା ସେଟା ସବୁ ବସିଥା। ଗରମ ଗରମ ମିଠା ଦୁଇ ଦୁଇଟା ଖାଇଲୁ। ଇହାଦେ ଇଟା ଭୁବନେଶ୍ୱରକେ ପହଞ୍ଚିଲୁ, 7 ଉପରେ ହେଇଯାଇଥିଲାନ ଟାଇମ୍, 7:12 ଦେଖୁନ୍ ଟାଇମ୍ ଦିଶୁଛି ଗାଡ଼ିରେ, 7:12 ହେଇଥିଲାନ। ବାକି ପୁରା ପହଞ୍ଚୁନ୍ ପହଞ୍ଚୁନ୍ ଯେତେବେଲ୍ ହେଲା, କାଣା କହେମି, ପୁରା ହରବରି ହରବରରେ ଆମେ ଯାଇଛୁଁ। ରାସ୍ତା ଜାମ୍ ହେଇଯାଇଥିଲା, ଗାଡ଼ିମାନେ ପୁରା କେତେବେଲେ ନି ଯାଉଥି। ତ ଇଟା ଆମେ ସିଧା ଗଲୁ ମଲ୍‌କେ। ବାବୁ ଲାଗି ଫୋନ୍ ବି ଘିନି ସାରିଥିଲୁନ, ଜଲ୍ଦି ଜଲ୍ଦି ଘିନିଦେଲେ। ଇଟା ଆମେ ଆସ୍ଲୁ, ଏସ୍ପ୍ଲାନେଡ୍ ମଲ୍‌କେ ଆସ୍ଲୁ। ଯାଉଁ ଟିକେ ବୁଲି ବୁଲା କରି ଆଏମା, ଆଉ ବାବୁକେ ପିଜା ଖୁଆମି ଇନେ ବୋଇଲେ। ତ ଯ ତମେ ଫ୍ରେଶ୍ ହେଇକରି ପଲେଇ ଆଇବ ବୋଇଲେ, ତ ମୁଇଁ ଇଟା ଆସିଥିଲି ଇନେ ମୁହଁ ମୁହାଁ ଧୁଇ ଦେମି ବୋଲି। ଇନେ ସୁବିଧା ନି ଥିସି କେଁ, ତ ଇନେ ମୁହଁ ମୁହାଁ ଧୁଇ ଧୁଆ ହେଇଥିଲି ଜଲ୍ଦି ଜଲ୍ଦି ପୁରା। ଆଉ ଟାଇମ୍ ବି ନି ଥାଇନ, 9କେ କେତେ ମିନିଟ୍ ହେନ୍ତା ଥିଲା। ଆଙ୍କୁ ଆସ୍ଲା ବେଲେ କିନି ପୁରା ଗାଡ଼ି ଜାମ୍ ହେଇଯାଇଥିଲା। ଆଗେ ଗାଡ଼ି ଏକା ନି ଛାଡୁଥାଇ, ତ ହେଥିର୍ ଲାଗି ଲେଟ୍ ହେଇଯାଇଥିଲା ନ। ଆଉ ସିଆଡ଼େ ଯେ ଅର୍ଡ଼ର୍ ଦେଇ ଦେଇଥିଲି ପିଜା ଲାଗି, ତ ପିଜା ବି ହେଟା ଟିକେ ଲେଟ୍ ନି ହେବା କେଁ ବେଲେ ମୁଇଁ ଇଆଡ଼େ ମୁହଁ ମୁହାଁ ଧୁଇ ହେବାର୍ କେ ପଲେଇ ଆଇଲି। ଟିକେ ଭଲ୍ ଲାଗଲା, ମୁହଁ ମୁହାଁ ଧୁଇ ହେଲା କି ଫ୍ରେଶ୍ ଲାଗଲା। ଆଉ ଏଇଟା ସବୁଆଡ଼ୁ ଦେଖୁନ୍, ଭିଡ଼ିଓ ମାନେ କରିଦେଇଥିଲି ମୁଇଁ। ଏଇଟା ପିଜା ବି ଆସିଗଲା ଇହାଦେ ଆମର୍। ଆଉ ବାବୁକେ କିନି ପିଜା ବହୁତ ଭଲ୍ ଲାଗ୍ସି। ଆଉ ଭୋକ୍ କିନି ବିଲକୁଲ୍ ବି ନି ଥାଇନ, ଇଆଡ଼ୁ ସିଆଡ଼ୁ ଟିକେ ଟିକେ ଖାଇ ଖାଇ କରି ବେଲେ ଯିଏ ଯେନ୍ତା ପାରଲୁ ପିସି ପିସି ବାଗିରି ଖାଇଲୁ, ଆଉ ଖାଇ ବି ଭଲସେ ନି ହେଲା। ତ ଜଲ୍ଦି ଜଲ୍ଦି ଇଟା ବି ଖାଉଥିଲୁ। ସିଆଡ଼େ ବସ୍ କେତିକା 9:30, 9:45 ଆଡ଼େ ଥିଲା। ଆଉ ବହୁତ ବଢ଼ିଆ ଲାଗୁଥିଲା ପିଜା ବି। ବାକିଟା ଦେଖୁନ୍, ଏତେ ଖାଇ ବି ନି ପାରଲୁ ଆମେ। ଓ ପିଜା ଖାଇମି ବୋଲସି ଯେ ନିକେ ଆଜ୍ଞା, ହେଟା ଡୋମିନୋସ୍‌ର ପିଜା ଇନେ ଖାମା ବୋଇଲେ, ଆଉ ଇନକେ ଇଟା ଆସିଥିଲୁ। ଆଉ ଫ୍ରେଶ୍ ବି ହେବା, ମୁହଁ କାନ୍ ଧୁଇ ଧୁଆ ହେଇକରି ବାହାରି ହେବା। ତ ଜଲ୍ଦି ଜଲ୍ଦି ଫିର୍ ଆମେ ବାହାରି ଗଲୁ, ଗାଡ଼ି ଇନେ ରଖି ଦେଇଥିଲୁ ଇଟା। ଆଶା କରୁଛେଁ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନ୍ୟୁ ଇୟର୍‌ରଟା ବି ଦେଇଛେଁ ଆଉ ଆସ୍ଲା ଦିନର୍ ଭିଡ଼ିଓ ବି ଦେଇଛେଁ। ତ ସରଲା ଆମର୍ ଛୁଟି, ଆଉ ଆସ୍ଲା ପରର୍ ଭିଡ଼ିଓ ମାନେ କିନି ମୁଇଁ ଟିକେ ନି କରିନ ଘରକେ ଆସ୍ଲା ପରର୍‌ଟା, କାଏଁ ହେଲେ କି ଭିଡ଼ିଓ ମାନେ ରହିଯାଇଥିଲା, ତ ଗ୍ୟାଲେରୀ ଫୁଲ୍ ହେଇଯିବା ବୋଲି କିନି ନି କରି। ଆଉ ଯେନ୍ ବି ଭିଡ଼ିଓ ମାନେ ଫିର୍ ଆସ୍ବା ନେକ୍ସଟ, ଆପଣମାନେ ଦେଖିବେ। ନୂଆ ଅଛନ୍ ଯେନ୍ ମାନେ, ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରବେ, ଲାଇକ୍ କମେଣ୍ଟ ବି କରିଦେବେ। ତ ମୁଇଁ ରହୁଛେଁ ଫ୍ରେଣ୍ଡ, ଫିର୍ ଗୁଟେ ନେକ୍ସଟ ଭ୍ଲଗ୍‌ରେ ଦେଖା ହେମା। Bye bye.